ମାନ ସମ୍ମାନ ସବୁ ରକ୍ଷା କରିବୁ। ସବୁବେଳେ ଜୟ ଜୟ ତୋର ହେଇଥାଉ। ହେଣ ଉଠା ବୋଇଲେ କେନ ଆବା? ଭିଡିଓ କରୁଛେ। ଫଟୋଟା ଉଠାଲେ କେନ ଉଠା? ଫଟୋ ଉଠେଇ ସାରିଲି ନା। ମୋର ଉଠାଲୁ, ହଁ, କରୁଥିଲି। ହେଣ ଉଠାଲେ କେନ? ହେଣ ଉଠା। ଉଠାଲି ନା ଗୋ ବାବା। ବାବୁ ଛୋଟୁ, ଛୋଟୁ ଭାଇ। ହେନା ଧରିଥା ତୁଇ, ଇଏ ଆଲେ ଧୁଇ ଦେବେ। ହଁ, ବାବୁ। ତୋର ଯେ କାଇଁ ବୁଆସା ସେ ଛୁଆ। ଏନ୍ତା ବି। ବୋଲେ ଥି। ଥାଲି ଦି ଦେ ପଇସା। ଥାଲି ନାଇଁ ଦିଅ। ବାବା, କେତେ ସୁନ୍ଦର ରହେବ, କେନ୍ତି ଭୁଲ ଚୁକ୍ ହେଲେ ମାଫ କରବ, ନିରୋଗୀ ରହେବ। ହଁ, ଆମକୁ ଛାଡ଼ିକିରି ପଲେଇ ଗଲ ବର୍ଷେଟେ। ଆମେ କେନ୍ତା ଦୁଃଖ ଥି ରହିଛୁଁ, ଖୁସି ଦବ। ଆମର୍ ପରିବାର ସାଥ୍ ନେବ। ଜଲଦି ବଡ଼ ହେବୁ। ମୁଇଁ ଜିଇଁଥିବାର ଭିତରେ ବଡ଼ ହେଇଯିବୁ ଗୋ ରାଜା, ପଢ଼ି ଲେଖି କରି ମନୁଷ ହେଇଯିବୁ। ଏ ବୁଆ, କାଲି ମାସେ ଧରି ନି ପାର ଗୋ, କାଲି ଏ ବେଟା, ନି କରବୁ, କହି କରି ଥିବୁ, ମୋର୍ ରାଜା। ସୁରକ୍ଷଣ। ଆମେ ଗାଧଲୁ ନା। ତୁଇ ଗାଧି ଯାବୁ, ଧୁଆ। କିଏ ସମସ୍ତେ ଗାଧୁଆ ନା? କେ ଗାଧି କହୁଛି? ତୋର ତ ଏଇ ଆମକେ। ଆରେ ବେଟା, ମା, ଏଟା କାକି। ଏଟା କାକିର ଗିଫ୍ଟ। ଏଟା ସେମିତି ତୁମେ ଗୋଡ଼ ଧୋଇବ ବେଲେ ଦେବ। ଏଟା ବି ବାବୁର, କାକି। ଖୁସ ରହ। ଏ ଗୋଲ୍ଡେନ ରେ ବାଲା ବାବୁର। କାକି, ହେ ଗୋଲ୍ଡେନ ବାଲା ବାପା ମା ଦେଇଛନ୍। ହଁ ଗୋ, ହଁ। ଭିଡିଓ କର, ଭିଡିଓ କର। ଯେତେ ଡିଜାଇନ ବାଲା। ନି ଚିହ୍ନବାର। ନି ଚିହ୍ନବାର। କେନ୍ତା କରବୁ? ନି ଚିହ୍ନବାର। ଇଆଡ଼କେ ଆନ ନାନୀ, ଇଆଡ଼କେ। ବେଶୀ ଅର୍ଜବନ ନି କର। ହଁ, ତଲ୍ ତୁଲା ବେଶୀ ମୁଡ଼େ କାନି ନି ଦିଅ। ବୁଝିଲ? ତଲ୍ ତୁଲା ବେଶୀ ମୁଡ଼େ କାନି ନି ଦେବ। ହଁ, କାନା କାନା ପଡ଼ା ଦେଖି। ହଁ, ହଁ। ମୁଡ଼େ କାନି ନି ଦିଅ। ଧର ଗୋ ସଙ୍ଗୀତା। ଆସ, ଧରିଦେବ ହେନ୍ତା। ହେଇ ଗୋ, ଟିକେ ଗୋଡ଼ ଗୋଡ଼ ଧୋଇ ଦେ। ଦେଖି କରି। ତ ଆଡ଼େଟା କରଲା ନା, କାହିଁ ଯିବ? କୃତି, ସେ କାଁ କରୁଛନ୍ କହୁଛେ କୃତି। ରହ ଗୋ, ମୋକେ ଦେଖୁଛି, ରହ ନ ଥାଇ ଯାଇଥା, ରହ। ହେଁ? ନି ଆଇସି, ଆଇବାର୍ କା ଆଇସି, ଡାକଲେ ଆଇସି। ହଁ, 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 ମୋର୍ କଥା। ମୁଇଁ ଯାଇଥିଲି କାଲି ହସ୍ପିଟାଲ ବୋଇଲେ, ହାଁ? ଇଟା ବି ଥିଲେ ଶୁନିଥିଲି କି ପଲେଇଥିଲି, ନାଇଁ ବେମାର ସେମାର କେ। ଯାଇନଥିଲେ କାଁ? ଏଟା ତ ରଜତ ଗଲା ଆରୁ ଏ ମା ନନା ଆସିକରି ନେଇଗଲେ ପରେ ଗୋ, ଆର୍ କାକିକେ ନେଇକରି ଭର୍ତ୍ତି କରିଛନ୍ ବଲ୍ ଦେବାର୍ କେ ତ ଏଟା ଫୋନ୍ କର, ଫୋନ୍ କର, ଶୁନ୍ ମା ବୋଇଲି। ସୀମନ୍ତ ହେଲେ ଫୋନ୍ ଟିକେ ନି କରତା ହମକେ। କହିଲି। ହେଁ? ପରେ ବର୍ଣ୍ଣ ଶୁନୁଛେ, ବୋଲେ କାନା ସେ ଫୋନ୍ ଫାନ୍ଟା ଆଛେ ବୋଲି କରି। ବତ୍ତି ଜଲୁଛି, ଠିକ୍। ଦାଦା ତ ସାରିଛନ୍ ନା, ଦାଦା। ହଁ। ଏ ବୁଆ। ଆଜ ପଇସା ପଡ଼ିବ। ଖାଲି ଗୋଟେ ଆଣିଥିଲେ। ହଁ। ତମେ ଧୁଇଲ ନା? ତୁଇ ମୋବାଇଲ ଗୁଟେ ଦବୁ ଭାଇ। ବୋହୂ, ତମେ ଧୁଇଲ ନା? ଧୁଇଲେ ନ। ତିନି ମାସେ ଚାରି ମାସେ ଧୁଇଛନ୍। ଚାରି ପାଞ୍ଚ ମାସେ। ଇ ମା ବଡ଼େ ଏଠି ଅଛେ ଗୋ ମୋର୍ ଦାଦା। କେତେ ହେଲ ମାଗୋ ରୋଡଟା ନ। ଦେଖ ଗୋ, ବୁହି ପାରବ କି? ହଁ, ଇଏ ବୁଆ ଦେଖ ନ। କରତର ଭାରା ପରେ କର ଜିନିଷ ହେବା ଜି। ଏଇଟା ଗୁରସ୍ ଟିକେ ଦେଇଛନ୍ ତ। ନି ଦିଅ, ମତେ। ଏଇନେ କପାଲେ ମଖି ଦିଅ। ହଁ, ବେଶୀ ନି, ବେଶୀ ନି। ଚାଉଲ ଯୁଡ଼େ ନି ଦେଲା। ନି ନା ଗୋ, ଦେଲେ। ଟିକେ ଟିକେ ଦେଇଦିଅ। ସୁନୀତି ଧୁଇ ପକା, ତୁମର ତ ସରିଯିବା। ସାରିଲେ ନ ହବ। ସାରିଲେ ନ। ତମେ ମା ଛୁଆ ଅଛ। ବାପାର ଗୋଡ଼କେ ଧୁଇ ଦେସି ଗୋ। ବେଶୀ ପାଏନ୍ ଫାଏନ୍ ନି କର। ବିନ୍ କହେ ନା ତୋ ବାପା ନା? ବିନ୍ କହେ। ପୁରା ଗୋ। ନି, ନି, ଇଏ ଆଏଜ୍ ଜନମ ହେଲା। ଆଏଜ୍ ଜନମ ହେଲା। ସପନ ହେଇଯାଇଛେ। ଆଏଜ୍ ଜନମ ହେଲା, ମୁଇଁ କାଲି ରାତି ସପନଲି। ଇ ଜାଗା ଥି ଠିଆ ହେଇଛେ। ଏ ଭାଇଟା। ଲକ୍ଷ୍ମୀ ବାଇ ହୋ, ଝାନ୍ସୀ ରାନୀ, ମା ମୋ। ହଁ, ସୁନୀତି, ଲୋକ୍ ଗୁଟେ ଦେଖିଲେ କାଏଁ କାନ୍ଦସୁ? କାନି ହେଲେ ବଏଲା ଗୋ, ମୁଇଁ ଯେ ଦେଖମା। ନି, ନି, ଆର୍ ବାବୁ, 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 ବୁଆ, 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 ଏତ୍କି ପାଏନ୍ କାହିଁ ଧରିଛୁ? ଯା, ଯା, ନେ। ଜାନଲୁ କାଜି? ଭିଡିଓ କରୁଛେ କେଁ? ମୋର୍ ଗୁଲା କେନ୍ତି ବୁଝୁଛ? ଇଟା ନେ ଆର୍ ଟିକେ କଣ? ତୁଟା ପିନ୍ଧେ। ମୋର୍ ଫେଭରେଟ୍। ମୋର୍ ମାଟା ପିନ୍ଧେ, ମୋର୍ ବାପା, ମୋର୍ ମାଟା। ସେ ସେଇ ଭଳିଆ। ରାନ୍ଧୁଛନ୍ ଯେ, ମୁଇଁ ରାନ୍ଧିଥିଲେ ମୁଇଁ ହେନ୍ତା ରାନ୍ଧସି। ତମେ ବି ରାନ୍ଧି ଜାଣିଛ। ଦାଦା, ଏନେ ଟିକେ ଠିଆ ହୁଅନ ଗା। କାଚି ଦେଲ। ସାମନେ ଠିଆ ହେଇଯା। ଗଧଉଥିଲେ ଧରି କୁଟେଇ ଦେଲା ଯେ। ବୁଢ଼ୀ ମା ପାଖେ ବସବୁ ଜାନ। ହଁ, ତ ହେନେ ବସ ନା। ଆଗୋ ବସ। ଆସ ଗୋ କହେସନ୍। କାକେ? କୃତିକେ। ଆସ କହେସନ୍। ଭଞ୍ଜା ଭାଞ୍ଜି ନି ଥେଇ ତୁମର ପାଇଛ କେତେ ଭଞ୍ଜା ଭାଞ୍ଜି। ଆମର୍ ଘରକେ ପହିଲି ତ ସମଧି ଗଲ, କେଡ଼େ ସୁନ୍ଦର ରହେବ, ନିନି ହେଇକି ଥିବ, ଆଉ ମା ବାପା ହଇରାଣ ହେଇଯିବ। ମାମା ନାଇଁ ଆଇଲେ। ମୁଡ଼୍ ତ ଫୁଲ୍ ଫୁଲ୍ ହେଇଗଲା ନ, ତାର ବାଲ୍ ନି ନ, ଫୁଲ୍ ଅଛି। ଫଟୋ ଉଠା ଭଲ୍ କରି। ଆଜ୍ଞା ଫେର୍ ଆଇଛନ୍। ତ ମୁଇଁ ବି ଧୁଇବି ମୋ। ନୁହେଁ। ଫୁଲ୍ ଟିକେ ଦେଇଦିଅ, ଚନ୍ଦନ ଟିକେ ମାଖେଇ ଦିଅ। ଟିକେ ଟିକେ ଫୁଲ୍ ଦେସନ୍। ଅଲଗେଇ ଦେ। କପଡ଼ା ଦେଲି କି ନି ହେତି ଝାରି ଦେ। ଝାରି ଦେ କପଡ଼ା। ଲାଇଟିଂ, ମାଉସୀ, ଏ ନାନୀ, ଏ ନାନୀ, ଏ ନାନୀ, ଲାଇଟ୍ ଟିକେ ଅନ୍ କରବ? ଲାଇଟ୍ ଟିକେ ଅନ୍ କରିଦିଅ ତ ମାମା। କାଣା କି? ଇଆଡ଼େ, ଇଆଡ଼େ। ସାରଲେ ନ, ଇଟା ଧୁଇ ଦେଇ ଯିବି ଘରକେ ଟିକେ ମତେ। ଧର, ମାଷ୍ଟର ହେଲେ ଯାଇକରି ଧର, ଧର। ତମର ଦଦାକେ ଖୁଜଲ ଆର୍ ପଲେଇ ଆଇଲ କେଁ? ଆଏଁ? ଆଏଁ? ଏକଲା ହେଇଯାଇଛେ ମୋର୍ ଦଦା ବୋଇଲ କେଁ? ଏଁ? ମୁଇଁ ନି ଜାନି କେନ୍ତା ଦିସନ୍। ଆରେ, ଗ୍ଲାସ୍ ଟିକେ ଟିକେ ଦେଇ ଦେ। ପାନି ରଖ, ଦିଅରେ କାଟ। ହଁ, ଥଣ୍ଡା ହେବା, ନା ଟିକେ ଆଡ୍ କର, ଆର୍ ଟିକେ। ପୁଛି ଦେ। ପୁଛି ଦେବୁ ଗୋ। ଚନ୍ଦନ ଟିକେ ଟିକା ଦେଇଛି। ଚନ୍ଦନ ମାଖୁ ଟିକେ। ମୋର୍ ଦାଦୁ ଆଇଲେ ଭଲ୍ ହେଇକରି ରହେବ। ମଶା ମାନେ ଜାନସନ୍ ରେ। ହେ ସାନ ଦଦାଟା ଜୟର ପୁଅ। ଦଦା ଆଉ କାଁ କହିଲି? ହଁ, ବୋଇଲେ ଫେର୍ ହଁ ବୋଲିଦେଲା ବୋଇଲେ ଜାନବୁ କିନି କହ। ଜାନସନ୍ ମଶା ମାନେ। ବାବୁ। ଏ ମା। ବାବୁରେ। ହଁ, ଆଉ ଟିକେ ଘିଅ ଦେଇଦିଅ। ଟିକେ କମିଗଲା। ଘି ଟିକେ। ରିତୁ। ଆନୁଛେଁ। ଜୁଜୁ ନାଇଁ କରବୁ ବେଟା। ମା ବାପାକେ ଦୁଃଖ ନି ଦେବୁ। ଏଇଟା ନାଇଁ ତ କହୁଛ। ହଁ, ଦେ ଚନ୍ଦନ ନି ଚଟନ। ନି ଚଟ, ଭାତ ଛୁଆ କରୁଛୁ, ନି ଚଟ। ଏ ଗୋଡ଼ ଟିକେ ଟିକେ ଧୁଇ ଦିଅ। ହଁ, ଆଉ ଚନ୍ଦନ ଟିକେ ମଖେଇ ଦିଅ। ସରିଲା କଥା। ବଡ଼ା ପଇସା ରଖିଛୁ, ବଡ଼ା ପଇସା ରଖିଛୁ, ମାଛ୍ ଘିନ୍ ବୋଇଲେ କାଁ? ମାଛ୍ ଘିନ୍ ଯେ ଖାଏମୁ ବଲ। ନି କାନ୍ଦ ବଡ଼ ମା, କାହିଁ କାନ୍ଦୁଛ? ହଇ ସେ ଜନ୍ମେ ଟିକେ କେକରା କୁକରି ଅଛେ, ଏଇଥର ସୁଗାବା। ହଁ। ସୁଗାବା, ଆଗ ଛୋଟ ବା ନାତି ହେଇକିରି ଆମର ଜନମ ହେଇଛି। ଆମକେ ନି ସୁଗାବା, ଆଉ କାହାକେ ସୁଗାବା? ଆମକେ। ହଇ ଗୋ, ମୋ ଦଦା ଲେଖି ଗୁଙ୍ଗା ତ ମୁହଁଟା। ନା ବା। ଦଦା, ଭଲ୍ ହେଲା। ବର୍ଷେ ହେଲା ବୋଲେ ତତେ ପିତୃମାନେ ଯା, ଫେର୍ ସାମ୍ରାଜ୍ୟ ପ୍ରତିଷ୍ଠା କରବୁ ବୋଇଲେ ତ। ହଇ ବୁଆ ମୋର୍, ସୁଖେ ଥିବୁ, ଭଗବାନ ତୋର୍ ମଙ୍ଗଳ କରବେ। ସୀମନ୍ତର ପୁଅ ଗୁଟେ ହେବା ବୋଲିକିରି କାମନା କରିଥିଲୁ। ଦଦା ମୋର୍, ଆମର୍ ମନସ୍କାମନା ପୂର୍ଣ୍ଣ କରଲୁ। ବ୍ରାହ୍ମଣ କର୍ମ ଫେର୍ ତ ତୋର୍ ନେ ଥିଲା। ଚନ୍ଦନସ୍ୟ ମହାପୁଣ୍ୟ ପବିତ୍ର ପାପନାଶନମ୍ ଆପଦଃ ତରତି ବିଷ୍ଣୁ ଲକ୍ଷ୍ମୀ ବସତି ସର୍ବଦା। ଲକ୍ଷ୍ମୀବନ୍ତ ହେଇଥିବୁ, ସାମ୍ରାଜ୍ୟ ବଢ଼ମା। ସୀମନ୍ତର ପୁଅଟେ ହେଲେ ମୋର୍ ଗୁଟେ ଦଦା ବଂଶ ରକ୍ଷା ହେବା। ମୋର୍ ଦଦା ଲାଗି ଯେନ୍ତା ମହାବ୍ରାହ୍ମଣଙ୍କର ନାମ ରହେଲା ନକ୍ସାପାଲି ଥି, ହେନ୍ତା ନାମ ରଖବୁ ବୁଆ। ହେଁ, ଛୋଟ୍ ଲୋକ୍ ଆଏ ମୁଇଁ। ଭଲେ ଥିବୁ। ସୁଲକ୍ଷଣୀ ହୋଇଥାମା, ସୌଭାଗ୍ୟବତୀ ହୋ, ପଞ୍ଚପୁତ୍ର ଜନନୀ ହେବୁ। ଆମର୍ ଗୁଟେ ଭାଇ ବଂଶ ଉଦ୍ଧାର କଲୁ, ଲକ୍ଷ୍ମୀବନ୍ତୀ ହେଇଥା। ଶୋଇ ପଡ଼ିছে, ହାତକେ କେନ୍ତା କରିଛେ ଦେଖ। କର, କର। ହାତକେ କେନ୍ତା। ନମ କଲା କସି ହାତକେ ବି। ସେଟା ଆମେ ବୁଢ଼ା ବୁଢ଼ୀକେ ମରିଗଲେ ଆମକେ ପିତୃ ଉଦ୍ଧାର କରିବୁ ମୋର୍। ଜନ୍ମାଷ୍ଟମୀ ଦିନେ ଝୁଲା ଝୁଲେଇଥିଲା ମୋର୍ ପୁଅ ଯେ, ପୁଅ ହେଇକିରି ମୋର୍ ଦଦା ଜନମ ହେଇଛେ, ଫେର୍ ତୁଲି ଗାଡ଼ି ଦେଲା ଝୁଲବା ନ। ନା ଗୋ ନିବେଦିତା? ଦୁଇ ଲୋକ ଝୁଲା ଏନ୍ତା ଜନ୍ମାଷ୍ଟମୀ, ଇ ମୋର୍ ଛୁଆ, ଆମର୍ ଇ ନାତିନ୍ ଗୁରା ଉପାସ ରହିଥିଲେ ସାର ନମ୍ବର। ହେଲେ ମା ଲକ୍ଷ୍ମୀ କଥନୀଟେ ବଲଛ, କଥନୀ କହି ସାରନୁ, ଆଉ ସେଇ ପାଖେ ଗଢ଼ି ପକେଇ ଥାଇନ। ହେଁ, ଝୁଲା ଗୁଟେ। ବୋଲେ, ଇଟା କହେ। ବସ, ବସ, ବସ। ଇଆଡ଼େ ବସ, ଇଆଡ଼େ ବସ, ମୁଇଁ ଇଆଡ଼େ କରୁଛେଁ। ମା କହିଲେ, ଭାଇ ଝୁଲେଇ ଦବ ତମେ ଦୁଇ ଲୋକ। ଭଗବାନ ପୁଅ ଗୁଟେ ତାକେ ଦବୁ ଯେ, ସବୁ ଜନ୍ମାଷ୍ଟମୀ ଥି ମୋ ନାତନ୍ ମାନେ ଉପାସ ରହିବେ। ଆଉ ଝୁଲାବେ। ଶୁନବ ପ୍ରଭୁ ଟିକେ, ଝିଅ ଗୁଡ଼ା କହୁଛନ୍। କହିଲୁ ଯେ ଯାହା ହଉ ପ୍ରଭୁ, ଯାହା ବି ହଉ ନା। ହଁ। ଯାହା ବି ହଉ, ସମଧେ ନୁକୁନି ଗଲା, ଆମର୍ ଛୁଆ ପିଲା ନେଇକିରି ସକଲି କରି ଆନିଦେଲ ବୁଆ। ଜୟ ମା ସମଲେଇ, ଆମର କର୍ତ୍ତବ୍ୟ ଏଟା। ହଁ, ହଁ। କାକି। ଇ ବୁଆ, ମୁଇଁ ମୋର୍ ଦାଦାର ସାବୁନ୍ ମଖାଟା ପାସରି ଦେଲି କେନ୍ କଥା। କାକି। ସାବୁନ୍ ସୁବୁନା ମାଖବୁ ଦାଦା, ଆର୍ କାଣା କରବୁ, ହେଟା ନା କଥା ଏ। ମୋର୍ ତ ଜୀବନଟା ନି ମାନଲା ଯେ ଫୋନ୍ ମାନେ ଫେର୍ କରି ପକାଲି। ତାର୍ ମୁଡ଼ା ବହୁତ୍ ଫୁଲ୍ ହେଇଗଲା। ହଁ, ସରଲା। ଏଇ ଦିନ ଉଠାଅ ଯେ ଦିଶବା ବାବୁ। ହଁ, ସେ ଆରୁ। ସେନ୍କେ ଯା, ସେନ୍କେ ଯା, ସେନ୍କେ ଯା। ନି ଦିଶବା ନା? ହଁ, ହେଲେ ହେ ଆଡ଼ୁ ହେଲେ କର। ନି ଦିଶବା। ହେ ଆଡ଼ୁ ଠିକ୍ ଦିଶୁଥିଲା। ଧରି ଦିଅ, ହେଲେ ଚବି ଧର, ଗୋଡ଼ ହାତ ଧୋଇକିରେ ବାବୁ। ଏ ବୁଆ, ହେଲେ ଆ ତ ତୁଇ ବି ଧି ବୋଲ, ଧି ପକା ଏ ତୁ। ଆ ଦେ ବାବୁ। ସଭେ ଧି ଦେ, ସଭେ ଧି ଦେ, ନୂଆ ଜନମ। ଗଲା ବର୍ଷ ଦେଖ, ହମକେ କିଛି କରି ନି ବନଲା, ବକରି ଲଙ୍ଗର ଆମେ ହେନ୍ତା ରହିଗଲୁ। ହେଲେ ଆସୁ ବଢ଼େ ଦିନୁ ମୋର୍ ଦାଦା ଜନ୍ମି ଆଏଲା, ସବୁଟା କରମୁ, କାର୍ତ୍ତିକ ମଙ୍ଗସିର ବୋଲି ଜାନମୁ ଆମେ। ଆମେ ମଙ୍ଗସିର ବୋଲି ଗଲା ବର୍ଷ ଜାନମୁ, ନି ଜାନମୁ। ବୋଲେ ଏଖେନ୍ ନୂଆ ଜନ୍ମଟେ ଆଦେ ଦଶରା ମାସ ଆଏଲା, ସବୁଟା କରମୁ। ବାବୁ, ବାପା ଧନ। ହେ, ଆଡ଼େ ଛାଡ଼ି ଦେ, ତା। ଧୋଇ ଦେ ଟିକେ, ଆ ବେଟା, ଆ। ବାବୁ। ଏ ଭାଇ, ଏ ଭାଇ। ଧର ରେ ବେଟି, ରହିଲେ କଣ ଧର, ବଜି ଦେଖ। ଆସ, ଇଦି ଆସ, ଆଦି ବାହାରଲା। ଆରେ, ଏ ବାବା, ବାବା, ଏ କବି। ତୁଲସୀ ବେର ବାହାରି ନି ଯିବା କାଏଁ? ଏ ମୋର୍ ବେଟା, ହରବରିଆ ବେଟା। ଦେଖୁ, ଆସ, ଆସ। ଛାଡ଼ି ଦେବୁ, ଆଦେ ତୁଲସୀ। ଆଦେ। ସ୍ମୃତି। ପାନି ପାନି ବେଶୀ ନି କର, ଗାଲ ଫାଲ। ଇଟା କାଏଁ ଏନ୍ତା ବୁଲେଇ ଦେଇଛେ? ପୁଛି ଦିଏ, ପୁଛେ ନା କପଡ଼ା କୁଡ଼ି ଗୋଟେ ଥିଲା କେଜି। ତୋର, ଆଦେ। ଏ ଫୁଲ କରା ଫେର ମୁଡ଼ା ପକେଇ ଦେ, କାଏଁ କାଏଁ କରା। ଉଠ। ଯା। କେତେ ଆଖିର ଲୋମା ଦେଖ, ମା ଲୋମା କେନ୍ତା ଆଖି। ମୁହେଁ ନି ଦିଅ ଭାଇ ନା। ଭାତ ଖୁଆ କରୁଛ ବୋଲେ, ମୁହେଁ ଦେବ। ଟୋକାର ଲାଗି ତ ଚେହେରାଟା ଅଛି। କାହିଁ ଯିବେ ଯେ? ଘରର ଲୋକ ଗୁଡ଼ାକ ଘରର ଚେହେରା ନି ଆନଲେ କାହିଁ ଯିବେ ନା? ଉଠି ଯା, ଟିକେ ଉଠି ଯା। ଟିକେ ଦେଖିଦେ, ହଁ। ବାପା। ଶୁଇ ପଡୁଛି। ଚାଉଲ କେ ଅଲଗା, ଚାଉଲ କେ ଅଲଗା। ସବୁଦିନ ଶୁଇସି। ଚାଉଲ କେ ଅଲଗା ଦେ। ମୁଣ୍ଡ 12 ବଜେ ସେନୁ ତାର ଖେଲା ଷ୍ଟାର୍ଟ ହେସି। ପାନି ପାନି ଗୁରସ୍ ହେଇଯାଉଛି। ବାବୁ।